ନମସ୍କାର, ଝୁନୁ ହୋମ୍ କିଚେନରେ ଆପଣମାନକେ ସମସ୍ତଙ୍କେ ସ୍ୱାଗତ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ କର୍ଲାର ତାର୍ ଚିପ୍ସ କେନ୍ତା ବନା ହେବା, ସେଟା ମୁଇଁ ସେୟାର କରବି। କର୍ଲାଟା ପିତା ଲାଗ୍ସି କହିକି ବହୁତ ଜଣ ନି ଭି ଖାଏସନ୍, ଲେକିନ୍ ଆଜିର୍ ଇ ପ୍ରୋସେସରେ ଆପଣମାନେ ଥରେ ବନାବେ ଫ୍ରେଣ୍ଡସ୍, ନି ଖାଇଲା ଲୋକ୍ ଭି ସେମାନେ ଖାଇବାର୍ ଲାଗି ପସନ୍ଦ କରବେ। ଆଉ ଆଜିର୍ କର୍ଲା ଚିପ୍ସଟା ଆମର୍ ପୁରାପୁରି କ୍ରଞ୍ଚି ହେଇକି ପୁରାପୁରି ରେଡି ହେବା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ କର୍ଲାର ଚିପ୍ସ ରେସିପି। ତ ତାର୍ ଲାଗି ଇନେ ଦେଖୁନ୍, ମୁଇଁ କର୍ଲା ନେଇଛେଁ। ତ କର୍ଲା ମୁଇଁ କିଛି ମିଡିୟମ୍ ସାଇଜର ନେଇଛେଁ, ବେଶୀ ବଡ଼୍ ନାଇଁନ କି ବେଶୀ ଛୋଟ୍ ନାଇଁନ, ମିଡିୟମ୍ ସାଇଜର ହିଁ କର୍ଲା ନେଇଛେଁ। ତାକେ ଆମେ କେନ୍ ପ୍ରୋସେସରେ କଟ୍ କର୍ମା ଯେ ସେଟା ଏବେ ଦେଖମା। କର୍ଲାକେ ଆମର୍ ଯେନ୍ ସାଇଡ୍ ଆଡୁ ମାନେ କି ଟିକେ ବଡ଼୍ ସାଇଜରେ କଟ୍ ହେବା, ତ ମୁଇଁ ସେ ହିସାବରେ ହିଁ ତାକେ କଟ୍ କରୁଛେଁ। ମୁଇଁ ତାକେ ସାଇଡ୍ ଆଡୁ ତାକେ ମୁଇଁ ଚକା ଚକା କରିକି ତାକେ କଟ୍ କରୁଛେଁ। ତ ଆପଣମାନେ ଆପଣମାନଙ୍କର ପସନ୍ଦ ହିସାବରେ ତାକେ କଟ୍ କରିପାରବେ, ଲେକିନ୍ ରାଉଣ୍ଡ ସେପ୍ରେ ହିଁ କଟ୍ କରବେ, ଯେନ୍ଥିରେ କି ଆମର୍ ଚିପ୍ସଟା ଭଲ୍ ବନବା। ଆଉ କର୍ଲା ମାନକେ ବେଶୀ ବି ପତଲା କରବାର୍ ନାଇଁନ କି ବେଶୀ ବି ମୋଟା କରବାର୍ ନାଇଁନ। ଆପଣମାନେ ଦେଖିପାରୁଥିବେ, ମୁଇଁ କେତେ ମୋଟା ରଖିଛେଁ କର୍ଲାକେ। ତ ଏତ୍କି ହିଁ ଆମକେ ରଖବାର୍ ଅଛେ, ଯେନ୍ଥି ଯୋଗୁ କି ଆମର୍ ଭଲ୍ କ୍ରଞ୍ଚି ବନିକି ରେଡି ହେବା। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁ କର୍ଲା ସବୁ କଟ୍ କରି ସାରିଦେଲିନ। ଏବେ ଇଥିରେ ଆମେ କେନ୍ କେନ୍ ଜିନିଷ ଦେମା, ଯେନ୍ଥିର୍ ଲାଗି କି ଆମର୍ କର୍ଲାଟା କ୍ରଞ୍ଚି ବନିକି ରେଡି ହେବା। ତ ତାର୍ ଲାଗି ଇନେ ଦେଖୁନ୍, ମୁଇଁ କର୍ନଫ୍ଲୋର୍ ନେଇଛେଁ। କର୍ନଫ୍ଲୋର୍ ମୁଇଁ 2 ଚାମୁଚ ନେଇଛେଁ। ଆପଣ କର୍ନଫ୍ଲୋର୍ ଜାଗାରେ ଚାଉଳ ଗୁଣ୍ଡ ବି ନେଇପାରବେ। ଆଉ ନେଇଛେଁ ମୁଇଁ ମଇଦା ନେଇଛେଁ, ମଇଦା ବି ମୁଇଁ 2 ଚାମୁଚ ଆଡ୍ କରିଛେଁ। ଖାଲି କର୍ନଫ୍ଲୋର୍ କେବେ ବି ୟୁଜ୍ ନି କରବେ ଫ୍ରେଣ୍ଡସ୍, ତାର୍ ସାଙ୍ଗେ ମଇଦା ୟା ଫିର୍ ବେସନର ଜରୁର ୟୁଜ୍ କରବେ। ଖାଲି କର୍ନଫ୍ଲୋର୍ ନେମା ହେଲେ ଆମର୍ ସେଥିରେ କୋଟେଡ୍ ଭଲ୍ ହେଇକି ରହି ନି ପାରେ। ଆଉ ଇନେ ଦେଖୁନ୍, ମୁଇଁ ହଲ୍ଦି ଗୁଣ୍ଡ ନେଇଛେଁ, ଗୋଟେ ଛୋଟ ଚାମୁଚ ନେଇଛେଁ। ରେଡ୍ କଶ୍ମୀରୀ ଚିଲି ପାଉଡର ନେଇଛେଁ ମୁଇଁ, ଗୋଟେ ଛୋଟ ଚାମୁଚ ନେଇଛେଁ। ମୁଇଁ ଜିରା ପାଉଡର, ଧନିଆ ପାଉଡର ବି ଗୋଟେ ଛୋଟ ଚାମୁଚ ନେଇଛେଁ। ଆଉ ଇନେ ମୁଇଁ ନେଇଛେଁ, ମୁଇଁ ଜୁଆନି ନେଇଛେଁ, ଯେନ୍ଟାକି କି ଟିକେ ମୁଇଁ କ୍ରସ୍ କରିକି ହାତରେ ତାକେ ଦେଇ ଦଉଛେଁ। ଆଉ ଇନେ ନେଇଛେଁ ମୁଇଁ ଅଦା ଲେସୁନ୍‌ର ପେଷ୍ଟ ନେଇଛେଁ, ଯେନ୍ଟାକି ମୁଇଁ ବଡ଼େ ଚାମୁଚ ଅଦା ଲେସୁନ୍‌ର ପେଷ୍ଟ ଦେଇଛେଁ। ଆଉ ସେଥିରେ ମୁଇଁ ଶୁଖା ଲଙ୍କାକେ ବି ମୁଇଁ ଗ୍ରାଇଣ୍ଡିଙ୍ଗ କରିକି ନେଇଛେଁ। ଆପଣମାନେ ଇ ଜାଗାରେ ଶୁଖା ଲଙ୍କା ଗୁଣ୍ଡ ବି ଦେଇପାରବେ, ବାକି ମୁଇଁ ପେଷ୍ଟ କରିକି ହିଁ ତାକେ ଦେଇଛେଁ। ଆଉ ଇନେ ଆମର୍ ସ୍ୱାଦ ଅନୁସାରେ ଆମେ ଲୁଣ ଦେମା। ଆଉ ଏବେ ଆମେ ଭଲ୍‌କି କର୍ଲାକେ ଆମେ ସବୁ ଆମର୍ ମସଲା ସାଙ୍ଗରେ ଆମେ ତାକେ ଭଲ୍‌କି କୋଟେଡ୍ କରିଦେମା। ଆମକେ ଯଦି ଦରକାର ପଡୁଛେ ହେଲେ ଆମେ ପାଣି ବି ଟିକେ ସେଥିରେ ଦେମା ଆଉ ଭଲ୍‌କି ତାକେ ଆମେ କୋଟେଡ୍ କରିଦେମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ସବୁକେ ଭଲ୍ ଭାବରେ ମିକ୍ସ କରିଦେଇଛେଁ। ଆମର୍ କର୍ଲାରେ ସବୁଆଡ଼େ ଆମର୍ ମସଲାଟା ପୁରା କୋଟ୍ ହେଇଯାଇଛେ। ତ ଏବେ ଆମେ ତାକେ ଫ୍ରାଏ କର୍ମା। ଫ୍ରାଏ କରବାର୍ ଲାଗି ଇନେ ଦେଖୁନ୍, ମୁଇଁ କଢ଼େଇ ଆଉ ତେଲ୍‌କେ ଆମର୍ ଗରମ କରି, ତେଲ୍‌କେ ଆମେ ଭଲ୍ ଭାବରେ ଟିକେ ଗରମ ହେବାର୍ ଲାଗି ଦେମା। ତାରପରେ ଆମେ ଗୁଟେ ଗୁଟେ କରିକି ଆମେ କର୍ଲାକେ ଆମେ ପକାମା। ଆମକେ ବେଶୀ ସାରା ବି କର୍ଲା ଏକା ସାଙ୍ଗେ ଦେବାର୍ ନିନ, କମ୍ ଆକାରେ ଦେମା, ଯେନ୍ତା କି ଆମର୍ କର୍ଲାଟା ଭଲ୍‌କି ଖିଲିକି ଭଲ୍‌କି କ୍ରିସ୍ପି ହେବା। କର୍ଲାଟା ଆମର୍ ଟିକେ ଭାଜି ହେଲା ପରେ ଆମେ ତାକେ ପଲଟେଇ ଦେମା ତାକେ, କାଏଁଯେ କି ଆମର୍ ଦୁହି ସାଇଡ୍‌ରେ ଭଲ୍‌କି ଲାଲ୍ ହେଇକି ଗୋଲ୍ଡେନ୍ ହେଇକି କ୍ରିସ୍ପି ଯେନ୍ତା ହେବା, ତ ତାକେ ଆମେ ଟିକେ ଉଲ୍ଟେ ପୁଲ୍ଟେଇକି ତାକେ ରଖିଦେମା। କର୍ଲାକେ ବେଶୀ ହାଇ ଫ୍ଲେମ୍‌ରେ ଛାନବାର୍ ନିନ, ତାକେ ମିଡିୟମ୍ ଫ୍ଲେମ୍‌ରେ ଛାନମା। ଆଉ ଇନେ ଦେଖୁନ୍, ଆମର୍ କର୍ଲାର ପୁରା କଲର୍ ଚେଞ୍ଜ ହେଇଗଲାନ, ଆଉ ସେଟା ପୁରାପୁରି ଭଲ୍ ଭାବରେ ଆମର୍ ଫ୍ରାଏ ହେଇଯାଇଛେ। ଇତାରନୁ ବେଶୀ ଆଉ ଫ୍ରାଏ ନାଇଁ କରୁ। ଇତାରନୁ ଯଦି ବେଶୀ ତାକେ ଆମେ ରଖମା ହେଲେ ଆମର୍ ଏଟା ଏବେ ତାକେ ଆମେ ଛାଣିକି ଗୋଟେ ଜାଗାରେ ବାହାର କରିଦେମା। ଆଉ ମୁଇଁ ଏବେ ତାକେ ବାହାର କରିକି ରଖବି ହେଲେ ତାର୍ ସାଉଣ୍ଡଟା ଶୁନବେ ଫ୍ରେଣ୍ଡ। ତାର୍ ସାଉଣ୍ଡରୁ ହିଁ ଆପଣମାନେ ଜାଣିପାରୁଥିବେ ଫ୍ରେଣ୍ଡସ୍, ଆମର୍ କର୍ଲା ଚିପ୍ସଟା କେତେ କ୍ରିସ୍ପି ହେଇଛେ। ଯେନ୍ ପ୍ରୋସେସରେ ଆମେ ଛାଣଲା, ଏବେ ସେହି ପ୍ରୋସେସରେ ଆମେ ଆଉ ଆମର ଯାହା ବାକି ଅଛେ କର୍ଲା, ତାକେ ବି ଆମେ ଛାଣିଦେବା। କର୍ଲାକେ ବେଶୀ ହରବରେଇ କରି ତାକେ ବାହାର ନାଇଁ କରବେ, ସେଟା ଟିକେ ଲାଲ୍ ହେବା ତକ୍, ଟିକେ ଖଡ଼ମଡ଼ିଆ ହେବା ତକ୍ ତାକେ ଆମେ ତେଲରେ ତାକେ ଛାଣବାର୍ ଲାଗି ତାକେ ଆମେ ଛାଡ଼ମା। କର୍ଲାକେ ଦେଖିକି ହିଁ ଜାଣିପାରୁଥିବେ ଆପଣମାନେ କି ଆମର୍ କର୍ଲାଟା କେତେ କ୍ରିସ୍ପି ବନିଛେ। ଆଉ ଏବେ ତାକେ ଆମେ ଏବେ ଗୋଟେ ବାଉଲରେ ତାକେ ବାହାର କର୍ମା ଆଉ ଆମେ ଚେକ୍ କର୍ମା କି ଆମର୍ କର୍ଲାଟା କେତେ କ୍ରିସ୍ପି ଅଛେ। ବନିଛେ ନା ପୁରା ମସ୍ତ କ୍ରିସ୍ପି କର୍ଲା? ତ ଆଜି ରେସିପି ଆପଣମାନକେ କେନ୍ତା ହେଲା ଫ୍ରେଣ୍ଡସ୍, କମେଣ୍ଟରେ ଜରୁର କହେବେ ଆଉ ବନେଇକି ତ ଜରୁର ଦେଖିବେ। ଇ ଟାଇପ୍‌ର ନ୍ୟୁ ନ୍ୟୁ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ଜରୁର ସବସ୍କ୍ରାଇବ୍ କରବେ ଫ୍ରେଣ୍ଡସ୍, ଆଉ ତାର୍ ପାଖେ ଥିବା ବେଲ୍ ଆଇକନ୍‌କେ ଦବେଇ ଦେବେ। ତ ଠିକ୍ ଅଛେ, ମୁଇଁ ରହିଲି, ଟେକ୍ କେୟାର, ବାଏ।